ଜୟ ମା ସମଲେଇ। Welcome to back another new vlog ଥି। ତ ଗାଇସ୍, ଆଜକା ମୁଇଁ ଅଛେ କଲେଜ ଥି। କଲେଜ ଥି ଅଛେ ବୋଲେ 21 ତାରିଖ ନୁ ଘର ପଲେଇ ଯାଇଥିଲି ବୋଲେ ଆଜ୍ କଲେଜ ଥି ଅଛେ। ଏଟା ଦେଖି ପାରୁଥିବେ ଆମର ସାଙ୍ଗରା କେନ୍ତା ଶୁଇଛନ୍। ତ ମୁଇଁ 21 ତାରିଖ ନୁ ପଢ଼ାପଢ଼ି ଥିଲା ବୋଲେ ପଲେଇ ଯାଇଥିଲି। ପଢ଼ାପଢ଼ି ବୋଲେ ଆମର ଆଜକା ଫେରୱେଲ୍ ଲାଷ୍ଟ ବି ହେ। ତ 6 ତାରିଖ ଆମର ପ୍ରାକ୍ଟିକାଲ ହେ, 10 ତାରିଖ ଏକ୍ଜାମ୍ ବି ଆମରଟା। ଏଇଟା ଲାଷ୍ଟ ଇୟର୍ ବୋଲେ ଖତମ ହେଇଯିବା। ତ ଦେଖାମି ଆଜକା କେନ୍ତା କେନ୍ତା ଆମର ଫେରୱେଲ୍ଟା ଦଉଛନ୍। ଏଇଟା ଆମର କଲେଜର ସବକନୁ ବଡ଼ ମଜନୁ ହେ, ମଜନୁ। ଆଉ ଇ ଆମର ରକଷ୍ଟାର ମିଷ୍ଟର MC Stan. ଆଉ ଇ ଆମର ପଢ଼ାକୁ, ପଢ଼ାକୁ ଆମର ଜହ ପାଠ ପଢ଼ବ ବୋଲେ ଟପର କରବ କି? ଟପର ହବ ନି ଏକ୍ଜାମ୍। ଯାଉ ଖାଇ ଯାଉ, ଯାଉ, ଯାଉ। ତ ଗାଇସ୍, ଫାଇନାଲି ସ୍କୁଟିରେ ଯାଇଥିଲି, ସ୍କୁଟିରେ ଯାଇଥିଲି ବୋଲେ ପଲେଇ ଆଇଲି ଇହାଦେ। ତ ଇହାଦେ ଯିମା, ସାର୍ଟ ପତର ପିନ୍ଧିନା ରେଡ଼ି ହେଇଗଲିନ, ଯିମା ଯୋଉ। ତ ଗାଇସ୍, ମୁଇଁ ଦୁକାନୁ ଇହାଦେ ପଲେଇ ଆଇଲିନ, ସାଙ୍ଗସାଥି ରେଡ଼ି ହେଇଗଲେନ ଯିବାର୍ ଲାଗି କଲେଜକେ। ତ ଯାଉଁ, କଲେଜ କେନ୍ତା କେନ୍ତା ହଉଛେ ଦେଖମା, ଏନ୍ଜୟ କର୍ମା। ତ ଫାଇନାଲି ଆମର ସାଙ୍ଗ ଗୁଟେ ପଲେଇ ଆଇଲାନ, ଯାଉଁ କଲେଜକେ, କେନ୍ତା କେନ୍ତା ହଉଛେ ଦେଖମା। ଖରା ଗାଇସ୍ ଏତ୍କି ଆଣ୍ଟେ ଦଉଛେ ନି। ଆଣ୍ଟୁନେ, ଏତ୍କି ଗରମ ଲାଗୁଛେ ବୋଲ। ବହୁତ ଗରମ ଲାଗୁଛେ। ଫାଇନାଲି ଆଜି କଲେଜ ପହଞ୍ଚିଗଲୁ। 5 କିଲୋମିଟର। 5 କିଲୋମିଟର ନାଇଁ ଥା। କଲେଜ ଗେଟ୍ ଥି ଏଣ୍ଟ୍ରି କଲୁ ବୋଲେ ଫାର୍ଷ୍ଟ ଇୟର୍‌ର ପିଲାଗୁରା ଆମକେ ବିଦାୟ ଦେବାର୍ ଲାଗି ଏଇଟା ଲେଖିଛନ୍ ଆମର୍ ଲାଗି। ଦେଖିପାରୁଥିବେ, ଏଇଟା ଆମର ୱାର୍କସପ୍ ହେ। ଇନ ଆମର ଆଜକା ଗାଇସ୍ ମେଟାଲ କଟିଂ ହବା। ତ 6 ତାରିଖ ଆମର ପ୍ରାକ୍ଟିକାଲ ଏକ୍ଜାମ୍, ହେଥିଲାଗି ଆମେ ମେଟାଲ ପହଲାନୁ କାଟି ଦଉଛୁ। ତ ଏଇଠି ଆମର ସାଙ୍ଗସାଥି ଗୁରା ଅଛନ୍ ସବେ। ତ ପହଲାନୁ ମେଟାଲ କାଟି ଦଉଛୁ, ଆମକେ ଟିକେ ସହଜ ଲାଗ୍ବା, 6 ତାରିଖ ଏକ୍ଜାମ୍ ବି ହେଥିଲାଗି ଇଏ କରବାର୍ ଲାଗି। ତ ଏଇଟା ମେଟାଲ ଇହାଦେ କଟାକଟି ହେଲେ ସାରିଲେ ତାପରେ ଯିମା ଟିକେ, ଆମର ଫେରୱେଲ୍ ଦେବେ ଫାର୍ଷ୍ଟ ଇୟର୍‌ର ଯୋଉ। ଯେତେବେଲେ 2 ବରଷ ହେଇଗଲା, ଆଜି ବହୁତ ଖୁସି ଲାଗୁଛେ କି ଆଉ କାହିଁ ନାଇଁ ଯାଏ। ବହୁତ ଖୁସି ଲାଗୁଛେ କି Women. अच्छा, हमको सिखा रिया है। राजा जी अपनी शक्तियों का पूरा इस्तेमाल कर रहे हैं। Once more, once more. This entertaining? My patience is waning. Is this entertaining? ତ ଗାଇସ୍, କଲେଜ ଥି ସବକର୍ ପ୍ରବଚନ ଶୁନୁନ୍ ଶୁନୁନ୍ ପୁରା 12, 12:30 ବାଜିଗଲା ବୋଲେ ଦେଖିପାରୁଥିବ କେନ୍ତା ବାଦଲ ପାଗ ଦେଇଛେ, ଖରା ବି ବହୁତ ଜୋରସୋର ଦଉଛେ। ଯୋଉଁ ଟିକେ ଗଧା ବୁଡ଼ା କର୍ମା। ଇହାଦେ ଆସିକିନା ହଷ୍ଟେଲରେ ଆମେ ପହଞ୍ଚି ଯାଇଛୁ ସାଙ୍ଗସାଥି ଗୁରା। ତ ଆମର ଫେରୱେଲ୍ ବି ଖତମ ହେଇଗଲା, ଖତମ ହେଇ 12 ବାଜିଗଲା। ଆଉ ବହୁତ ଜୋରେ ଖରା ବି ଦଉଥାନ ବୋଲେ ଗଦି ହେଇଛୁ ଆମେ, ଦେଖ ସାଙ୍ଗସାଥି ଗୁରା ପୁରା ଗଦି ହେଇଛୁ। ଆଉ ତ ଯେଉଁ ଟିକେ ଗଧା ବୁଡ଼ା କଣ ପାଏନ୍ ବି ନା ବାହାରବାର୍ ହଷ୍ଟେଲର, ହେଟା ବି ତ ପ୍ରୋବ୍ଲେମ୍ ହେ, ପାଏନ୍ ବି ଠିକ୍ ଟାଇମ୍ ଥି ନାଇଁ ବାହାରେ। ତ ଦେଖମା କେନ୍ତା ପାଏନ୍ ଟିକେ ଆଡ଼ଜଷ୍ଟ କର୍ମା, ଗାଧମା। ତ ଗାଇସ୍, ଇହାଦେ ମୁଇଁ ସାଙ୍ଗରେ ସବେ ଖାଉଛନ୍ ଇହାଦେ। ତ ଆଜକା ଅଛେ ରେସିପି, ଭାତ ଅଛେ, ଦାଏଲ୍ ଅଛେ, ଆଉ ତରକାରୀ ଅଛେ, ଆଉ ନେମ୍ବୁ ଆମର୍ ସାଙ୍ଗ ଗୁଟେ ଦେଇ ଦେଇଛନ୍। ତ ଇଟା କହେସନ୍ ରିଏଲ୍ କଲେଜ ଲାଇଫ୍ ଗାଇସ୍। ଯେନ୍ ମାନେ ଫିଲ୍ କରିଥିବ, ଜାନି ପାରୁଥିବ ଏଟା କେନ୍ତା ଲାଗ୍ସି। ତ ଯେଉଁ ଖାଇସାରିଲେ ଭେଟମା। ଇଟା ଆମର ଗବରୁ ଯବାନ, ଏଟାକେ ଫଲୋ କରବ, ଲାଇକ୍ ସେୟାର କରବ। ତ ଗାଇସ୍, ଇହାଦେ ମୁଇଁ ପୁରା ପେଟ୍ ଭରିକିନା ଖାଇ ଦେଇଛେ। ତ ଦେଖିପାରୁଥିବ, ଇଟା ଆମର୍ ହଷ୍ଟେଲର କ୍ୟାଣ୍ଟିନ୍ ଏ। ଇଟା ଆମେ ଇନୁ ବସିକିନା ଆମେ ସବୁ ଖାଏସୁ, ଇନୁ ଆମେ ସାଙ୍ଗସାଥି ମାନେ ବସିକିନା ଖାଏସୁ। ତ ଇହାଦେ ଖାଇ ସାରିଲିନ, ତ 4 ବଜେ ଆଡ଼କେ ଆପଣଙ୍କୁ ଦେଖାମି। ଏନେ କ୍ରିକେଟ୍ ବି ଖେଲସନ୍ ସାଙ୍ଗରା। ତ ଇହାଦେ ଟିକେ ଶୁଇ ଦେସି ଯୋଉ। ଗାଇସ୍, ଆମେ ଟିକେ ଇହାଦେ ଯାଉଛୁ ମାନେଶ୍ୱର, କାଏଁ ଥିଲେ ଆମର୍ ପିଲା ହେରା କ୍ରିକେଟ୍ ବି ନାଇଁ ଖେଲତେ ବୋଲେ ମୋର୍ ସାଙ୍ଗ ଗୁଟେ କହେଲା ନାସ୍ତା ଖିଲାବା ବୋଲେ, ଯୋଉଁ ଟିକେ ଏନ୍ତା ବି ତ ଆମକେ ଭୋକ୍ କଲାନ ବୋଲେ ଯୋଉଁ ଟିକେ ଖାଇକରି ଆଏମା। ଗାଇସ୍, ଇଟା ଆମ ମାନେଶ୍ୱରର ସବକନୁ ଫେମସ୍ ଚା ଦୁକାନ ଏ। ତ ଗାଇସ୍, ଫାଷ୍ଟ ଇୟର୍ ବେଲେ ଇନୁ ଆସୁ ବୋଲେ ଆମେ ଚାହା ପିସୁ। ଇ ଦାଦାର ଚାହା ଟିକେ ଭଲ୍ ଲାଗ୍ସି ବୋଲେ ଚାହା ପିସୁ। ତ ଗାଇସ୍, ଚାହା ଚୁଇ ପିମା, ତ ଖାଇବା ଲାଗି ଯିମା, ଭୋକ୍ ବି କଲାନ ବହୁତ ଜୋରସୋର। ତ ଗାଇସ୍, ଚାହା ଚୁଇ ଟିକେ ପିଇକିନା ଆଇଥିଲୁ ବୋଲେ ଗାଡ଼ି ଥି ତେଲ୍ ନାଇଁ ଥାଇ ମୋର୍ ସାଙ୍ଗର ବୋଲେ ଟିକେ ତେଲ୍ ପକାବା ଲାଗି ଆଇଛୁ ଏନ୍କେ। ଆଉ ଇନ ଆମେ ମୋର୍ ଆଉ ମୁଇଁ ସାଙ୍ଗେ ଏନେ ଠିଆ ହେଇଛୁ, ତିନ୍ ଜଣ ଆଇଥିଲୁ ବୋଲେ ତେଲ୍ ନାଇଁ ଥାଇ ବୋଲେ ତେଲ୍ ଟିକେ ପକେଇଛୁ। ତ ଗାଇସ୍, ମାନେଶ୍ୱର ଯାଇଥିଲୁ, ଚାହା ଚୁଇ ଟିକେ ପିଇଲୁ ଆଉ ଗାଡ଼ି ଥି ତେଲ୍ ପକାଲୁ। ତ ଗାଇସ୍, ଏଇ ଭିଡ଼ିଓକେ ଏତ୍କି କହିନା ଏଣ୍ଡ କରୁଛେ। I Hope ଏଇ ଭିଡ଼ିଓ ଆପଣମାନକେ ପସନ୍ଦ ଲାଗିଥିବା। ପସନ୍ଦ ହେଲେ ଏଇ ଭିଡ଼ିଓ ଗୋଟେ ଲାଇକ୍ ଆଉ ଚ୍ୟାନେଲରେ ନୂଆ ଆସିଥିଲେ ସବସ୍କ୍ରାଇବ୍ କରିଦେବ। ବାଏ।